ଆଜିକାଲି ପିଲା ଟୁକେଲ୍ ଭଲ୍ ପାଇ ହେସନ୍, କହଲ ବଲ, କହଲ ବଲ। ଏ ମୁଇଁ କାହାକେ ନାଇଁ ପାଏ ଭଲ ରେ ଭଲ, ପାଉଛେଁ ଗୁଟେ ସଫଲ। ଉମା ଦାଦାର ଫ୍ୟାନ୍ ମାନକର୍ ଲାଗି ଗୁଟେ ଖୁସିର୍ ଖବର। ଉମା ଦାଦାର ଗୁଟେ ନୂଆ ସଙ୍ଗ୍ ଆସବାକେ ଯାଉଛେ, ଯେନ୍ଟା କି ଗୁଟେ ଫଙ୍କି ଡ୍ୟାନ୍ସ ପ୍ୟାଟର୍ନରେ ସଙ୍ଗ୍ ବନା ହେଇଛେ। ଆଉ ଇ ଗୀତଟା ଆପଣମାନକେ ନିଶ୍ଚୟ ଭଲ୍ ଲାଗବା। ତ ଆସୁନ୍ ଜାନମା ଇ ଗୀତ ବାବଦେ କିଛିଟା କଥା। ଭିଡିଓଟାକେ ଲାଷ୍ଟ ତକର୍ ଦେଖୁନ୍, ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ପାଖେ ଥିବାର ବେଲ୍ ଆଇକନ୍କେ ଦବେଇ ଦେଉନ୍। ଜୁହାର, ମୁଇଁ ଏଜେ ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ରିଭ୍ୟୁ ନା। ଜିତେନ କିଙ୍ଗ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲନେ ଆସୁଛେ ଗୁଟେ ସୁନ୍ଦର ସମ୍ବଲପୁରୀ ଡ୍ୟାନ୍ସ ପ୍ୟାଟର୍ନ ସଙ୍ଗ୍ ସଫଲ ପାନବାହାର। ଗୀତର ନାଁ ଗୁଟେ ୟୁନିକ୍ ହେଇଛେ ଆଉ ଗୁଟେ ଫଙ୍କି ପ୍ୟାଟର୍ନର ବୋଲି ଜଣା ପଡୁଛେ। ହେନ୍ତା ଗୀତ ବି ଗୁଟେ ସୁନ୍ଦର ହେଇଛେ, ଯେନ୍ ଗୀତକେ କି ଗାଇଛନ୍ ଉମା ଦାଦା, ମିଣ୍ଟୁ ଆଉ ହେମନ୍ତ କଠାର ଦାଦା ସଙ୍ଗୀତରେ ସଜେଇଛନ୍ ଆଉ ଗୀତକେ ଲେଖିଛନ୍ ମିଣ୍ଟୁ ଆଉ କିଶୋର ଭୁଜାବାଲା। ଜିତେନ କିଙ୍ଗ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ ଦେଖିପାରବେ। ଆଜିର ଭିଡିଓ ନେ ଏତ୍କି, ଫେର୍ କେ ଭେଟବା ନୂଆ ଭିଡିଓ ନେ। ଜୁହାର, ଜୟ ମା ସମଲେଇ।